ତ hello guys, welcome to my YouTube channel. I Hope କି ଆପଣମାନେ ସମସ୍ତେ ଭଲ୍ ଥିବେ, ବଢ଼ିଆ ଥିବେ ଆର୍ ଖୁବ୍ ସୁନ୍ଦର ଥିବେ। ଆଜି ଆମେ କେବେ ଭାବି ନାଇଁ ଥାଇ କି ରୁକସାନା ବାନୋ ବି ଆମର୍ ଭିତରେ ନାଇଁ ରହିପାରନ୍ ବୋଲିକିନା। ମୃତ୍ୟୁ ଗୋଟେ ଟାଇମ୍ ଥିସି ତାଙ୍କର୍ ମୃତ୍ୟୁ ଆସବାର୍, ଲେକିନ୍ ଏନ୍ତା ଗୋଟେ ଟାଇମ୍ ଆସ୍ଲା ଯେ ସେମାନକେ ବାଧ୍ୟ ହେଇକିନା ମରବାକେ ପଡ଼ଲା, ଆରୁ ସେମାନଙ୍କର୍ ମୃତ୍ୟୁ ହେଇଗଲା। ହେଲେ ତାଙ୍କର୍ ଘରେ ତ କମାବାର୍ ଲୋକ୍ କିଏ ନାଇଁ ଥାଇ, ଆଗକେ ବଢ଼ାବାର୍ ଲୋକ୍ କିଏ ନାଇଁ ଥାଇ। ସେ ଜଣେ ଆଗକେ ବଢ଼ଉଥିଲେ, ସେ ଜଣେ ପରିବାରକେ ପୋଷୁଥିଲେ, ମା ଗୁଟକେ ଆର୍ ଭଉଣୀ ଗୁଟକେ। ହେଲେ ଏବେ ବର୍ତ୍ତମାନ ଟାଇମ୍ରେ ତାକର୍ ଘରେ କାଣା ପରିସ୍ଥିତି ଚାଲୁଛେ, କେନ୍ତା ପରିସ୍ଥିତି ଚାଲିଛେ, ଆମେ ତ ଏସବୁ ନାଇଁ ଜାନୁ। ଏସବୁ ଜାନବାର୍ ଲାଗି ଆମକେ ତାଙ୍କର୍ ଆଗକେ ଯିବାକେ ପଡ଼ବା। ଚଲୋ ଦେଖ। ଜୁହାର, ସିଦ୍ଧାନ୍ତ ପୁରୋହିତ, ଭବାନୀପାଟଣା, କଳାହାଣ୍ଡି, ରୁକସାନା ବାନୋ ନାନୀର୍ ଘରେ ଅଛୁଁ। ଦେଖି ପାରୁଥିବେ, ଇଟା ତାକର୍ ଘର୍। ସେ ହେଇଥାଇପାରେ 10 ମହଲା ଘର୍ ନାଇଁ ବନେଇ, କିନ୍ତୁ 10 ମହଲା କାଣା, 10 କୋଟି ଲୋକର୍ ଦିଲ୍ ଭିତରେ ଜାଗା ବନେଇଛନ୍। ମୋର୍ ପାଖେ ଗୁଟେ ଅଛେ, ଦେଖି ପାରୁଥିବେ ବିଲେଇ ଗୁଟେ ଅଛନ୍, ଡଗ୍। ନୁହେଁ ଖାନ୍ ତେଲ୍ ସେ ନାନୀ ଖରାପ ହେଲା ଦିନୁ। ଆଉ ଗୁଟେ ଅଛନ୍ ଇଆଡ଼େ, ଆଉ ଗୁଟେ ଡଗ୍। ତ ସେ ରୁକସାନା ବାନୋ ନାନୀ ଦେଖି ପାରୁଥିବେ, ସେ କେତେ ତାର୍ ମାନେ ମିସ୍ କରୁଛେ, କେତେ ଗେଲ ହଉଛେ ଗଲେ ସେ ବିଲେଇଟା। ହଁ। ଇ ବିଲେଇ କାଣା ଜାନେ? ତାର୍ ଡେଡ୍ ବଡି ଆନଲାକେ ତାର୍ ଉପରେ ଏକା କେତେ ଥର। ଯେତେବେଲେ ସେ ନାନୀର ଡେଡ୍ ବଡି ଅନାଗଲା, କାଣା କଲା ବେଲେ, ତାର୍ ଡେଡ୍ ବଡି ଯେତେବେଲେ ଆନଲା ବେଲେ ତାକେ ଗଧଉଥିଲେ, ଆଉ ଯେନ୍ଟା କି ଗୋସୁଲ ବଲସୁଁ, ଗଧଉଥିଲା ବେଲକେ ତିନ୍ ଥର ସେ ଉପରେ ଚଢ଼ି କରି ଏନ୍ତା ଗେଲ ହଉଥିଲା। ଯେନ୍ ଲେଡିଜ୍ ମାନେ ତଲେ ତାକେ ଉତରେଇ ଦଉଥିଲେ ଆମର୍ ସେ ତାକେ। ଆର୍ ଇଏ ନା ଯେନ୍ତି ଜାନଲା, ହେ ଝରକା ଆଡ଼ୁ ପୁରା ଏଟାକେ ବନ୍ଦ କରା ହେଇଥିଲା, ଝରକା ଆଡ଼ୁ ପୁରା ଖୁବ୍ କାନ୍ଦୁଥିଲା। ଏବେ ଏକା ତାକେ ଛଡ଼ା ଯାଇଛେ। ବାକି ନାଇଁ ଖାଇବାର୍ ନା, ଖାନା ଖୁନି ନାଇଁ ଖାଇବାର୍। ଯେତେ ଦେଲା ଖାନା ଆଜି ନାଇଁ ସବୁ ପତ୍ରୀ ପୁତ୍ରା ନେ ସବୁ ଆଜି ଫିକିଛୁ। ତ ସେମାନେ ବି ଜାନୁଛନ୍ ଇ ଦୁଃଖର ସମିଆରେ କାଣା କହେମା, ଇ ଆପଣମାନଙ୍କର ଉପରେ ରହେଲା ସବୁ, କେନ୍ତି ଜଷ୍ଟିସ୍ ମିଲବା। ମୁଇଁ ଦେଖିଛେଁ ଲାଇଭ୍ ଯେତେବେଲେ ସେ ନାନୀ ଆସିଥିଲେ, ଇ ବିଲେଇକେ ରଖିକରି ଲାଇଭ୍ ବି ଆସିଥିଲେ। ତ ସେ ଯଦି ଆଜି କଥା କହି ପାରୁତା, ସେ ନାନୀକେ ସୋର କରୁଛୁ କେଁ? ସେ ନାନୀକେ ସୋର କରୁଛୁ? ତାର ଉତ୍ତର ହଁ ହିଁ ଥିତା। କାଁ କରି ସେ କହି ନା ପାରେ, ସେ ଜଣେ ନିର୍ଜୀବ ହେ। କିନ୍ତୁ ଯଦି କହି ପାରୁତା, ସେ କେତେ ସୋର ପଡୁଛେ, ସେ ଆଜ ତକ୍ ନୁହେଁ ଖାଏ ତାହେଲେ ସେ ନାନୀ ଇ ଦୁନିଆ ନୁ ଗଲା ଦିନୁ। ଇ ଭିଡିଓକେ ଆଗକେ ପହଞ୍ଚଉନ୍, CBI ତଦନ୍ତ ଏନି ହାଉ ହଉ। ଦିଲ୍ଲୀ। 635। ଏଇ, ସୋର ପଡୁଛେ? ଠିକ୍ ଅଛି। ତାପରେ 993735। ଡାଏରୀ ନେ ଲେଖି ଦେଇଥିଲେ ନାଇଁ କାଁ? ଆଗାମୀ ଦିନ ନେ ତାକେ ଦରକାର। ଇ ଭିଡିଓ ଦେଖଲା ପରେ ମତେ ଏନ୍ତା ଲାଗୁଛେ କି ଯେ ପଶୁ ପକ୍ଷୀ ବି ଜାଣି ପାରୁଛନ୍ କି ତାକର୍ ଭିତରେ କିଏ ଅଛେ, କିଏ ନାଇଁ ବୋଲିକିନା। ଆର୍ ପଶୁ ପକ୍ଷୀ ବି ଦେଖ କେତେ ତାକର୍ ମନର୍ ଦୁଃଖ କି ନାଇଁ, ଆମର୍ ଘରେ ଜଣେ ଲୋକ୍ ନାଇଁ, କାଇଁ ଗଲା ବୋଲିକିନା ସେମାନେ ବି ଜାଣି ପାରୁଛନ୍। ପ୍ଲିଜ୍, ଯେନ୍ମାନେ ବି ମୋର୍ ଚ୍ୟାନେଲ୍କେ ଦେଖୁଛନ୍, ସେମାନେ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆର୍ ସବସ୍କ୍ରାଇବ୍ ଜରୁର୍ କରୁନ୍, ନାଇଁ ଭୁଲବେ।